ଦର୍ଶକ ବନ୍ଧୁ, ସ୍କ୍ରବ୍ ଟାଇଫସ୍ ଡିଜିଜ୍ କାଣା ଆଏ, କେନ୍ତା କରି ଇ ଡିଜିଜ୍ ହେସି ଆର୍ କେନ୍ ମାନକୁ ହେସି, ଏ ବାବଦରେ ଆମେ କଥା ଲାଗମା। ଆମର ସାଙ୍ଗେ ଅଛନ୍ ଭିମସାର ବୁର୍ଲାର କମ୍ୟୁନିଟି ମେଡିସିନ ଡିପାର୍ଟମେଣ୍ଟର ଆସିଷ୍ଟାଣ୍ଟ ପ୍ରଫେସର ସଞ୍ଜୀବ ମିଶ୍ର। କଥା ଲାଗମା। ଡକ୍ଟର ମିଶ୍ର, ଇ ଯେନ୍ ଆମର ପଶ୍ଚିମ ଓଡ଼ିଶାରେ ଇ ରେନି ସିଜନରେ ଜହ ଇ ଯେନ୍ ଆକ୍ରାନ୍ତ ମାନେ ଆସିଥିସନ୍, ପ୍ରକୃତରେ ଇ ଡିଜିଜଟା କାଣା ଆଏ, କେନ୍ତା କରି ହେସି ଆର୍ କେନ୍ ମାନକୁ ଜହ ହେସି? ତ ଆପଣ ଯେନ୍ତା କହିଲେ, ସ୍କ୍ରବ୍ ଟାଇଫସ୍ ଗୋଟେ ବ୍ୟାକ୍ଟେରିଆ ଜନିତ ରୋଗ ଆଏ, ଯେନ୍ଟା କି ଓରିଏଣ୍ଟା ସୁସୁଗା ମୁସି ସେ ରୋଗଟା କରିଥିସି। ଏ ରୋଗଟା ଆମର୍ ଦିହକେ ଆଏବାର୍ ଲାଗି ସେଟା ଗୋଟେ ମାଇଟ୍ ଥିସି, ଯେନ୍ଟା ଉଇଟ୍ ବୋଲିକରି, ଉଇ ବୋଲିକରି କହେସୁଁ, ତାର୍ ଗୋଟେ ଲାର୍ଭାଲ ଷ୍ଟେଜ୍, ଚିଗର୍ସ। ସେ ଚିଗର ଥ୍ରୁରେ ସେଟା ଆମର୍ ଦେହକେ ଆସିଥିସି। ସେ ଯେତେବେଳେ ସେ ମାଇଟ୍ଟା ଆମକୁ ଚାବିଥିସି, ଥ୍ରମ୍ବୋକୋଲଏଡ୍ ମାଇଟ୍ ଚିଗର୍ସ, ସେଟା ଯେତେବେଳେ ଚାବିଥିସି ତାର ଲାର୍ଭା ଷ୍ଟେଜ୍, ସେତେବେଳେ ସେ ବ୍ୟାକ୍ଟେରିଆଟା ଆମର୍ ଦେହ ଭିତରକେ ଆସିଥିସି। ଆମର୍ ଦେହକେ ଆସଲା ପରେ ତାର ନମ୍ବର ବୃଦ୍ଧି କରିଥିସି ଆଉ ତାର ରୋଗର ଲକ୍ଷଣ ମାନେ ଦେଖା ଦେଇଥିସି। ବ୍ୟାକ୍ଟେରିଆ ଜନିତ ରୋଗ। ଆଜ୍ଞା, ଆଜ୍ଞା। ସେଟା ଆଗରୁ ରିକେଟ୍ସିଆ ବୋଲି କୁହାଯାଉଥିଲା, ଏବେ ସେଟାକେ ବ୍ୟାକ୍ଟେରିଆ ଅଣ୍ଡରରେ କ୍ଲାସିଫିକେସନ କରାଯାଉଛି। ତ ଏଇଟା ତାର ଦ୍ୱାରା ହେଇଥିସି। ତା ଆସଲା ପରେ ପରେ ଆମକୁ ଜ୍ୱର ଆରମ୍ଭ ହେଇଏସି, ସିଭିୟର ହେଡେକ୍ ଆରମ୍ଭ ହେଇଏସି, ମସଲର ପେନ୍ ମାନେ ଆରମ୍ଭ ହେଇଏସି, ତାର ସାଙ୍ଗେ ସାଙ୍ଗେ ଅନ୍ୟାନ୍ୟ ଅର୍ଗାନ ମାନଙ୍କୁ ବି ଧୀରେ ଧୀରେ ଏଫେକ୍ଟ କରସି। ଲିମ୍ଫ ନୋଡ୍ ମାନେ ସ୍ୱେଲ୍ ହେଇଏସି, ଆଉ ଯେନ୍ ଜାଗାରେ ଚାବିଥିସି, ସେ ଜାଗାରେ ଗୋଟେ କଳା ଦାଗଟେ ହେଇଏସି, ଯେନ୍ଟା କି ଆମେ ଚିଗର ବୋଲିକରି କହିଥିସୁଁ। ସେ ଚାର୍ ଯେନ୍ଟା ହେଇଯାଇଥିସି, ସେ କ୍ଲାସିକ୍ ଆଏ ଆମର ସ୍କ୍ରବ୍ ଟାଇଫସ୍ ରୋଗର। ସେଟା ମୁଖ୍ୟତଃ ଜଙ୍ଘ, ସନ୍ଧି ଏରିଆରେ, ଯେନ୍ ଜାଗା କି ଆମେ ସାଧାରଣତଃ ଦେଖି ନାଇଁ ପାରୁଁ, ସେ ଜାଗାରେ ସେ ମାର୍କଟା ଥିସି, ସେ ଜାଗାରେ ସେମାନେ ବେଶୀ ଚାବିଥିସନ୍। ତ କିଛିଟା କେସେସ୍ ସେ ତାର ଔଷଧ ବି ବହୁତ ସୁବିଧାରେ ଉପଲବ୍ଧ ଅଛେ, କିନ୍ତୁ ବହୁତ କେସେସରେ ସେଟା ବହୁତ ଡେରିରେ ଡାଇଗ୍ନୋସିସ୍ ହେସି। ତ ଡେରିରେ ଡାଇଗ୍ନୋସିସ୍ ହେଲା ବେଳକେ ସେଟା ଟିକେ ଆଡଭାନ୍ସ ଷ୍ଟେଜ୍କେ ପଲେଇ ଯାଇଥିସି ନ, ଯେନ୍ଥିରେ କି କିଡନୀ ଫେଲିୟର, ତାର ସାଙ୍ଗେ ନ୍ୟୁରାଲ ସିମ୍ପଟମ୍ ଆଉ ଡିକମ୍ପେନସେସନ୍ ଷ୍ଟେଜ୍କେ ପଳେଇ ଆସନ୍। ତ ସେଥିଲାଗି କିଛିଟା ମାତ୍ରାରେ ଡେଥ୍ ହଉଛେ, ନାଇଁ ତ ଆଜ୍ଞା, ଡେଥ୍ ବି ହଉଛେ। ତ ନାଇଁ ତ ଏଇଟା ଗୋଟେ ବହୁତ ସୁବିଧା, ତାର ମାନେ ରୋଗ ଯଦି ଆମେ ଡାଇଗ୍ନୋସିସ୍ କରିଦେମା, ତାର ଟ୍ରିଟମେଣ୍ଟ ଅପସନ୍ ବହୁତ ସୁଲଭ ମୂଲ୍ୟରେ ଆଭେଲେବଲ୍। ଯେନ୍ କହିଲେ, ଯେନ୍ ସିମ୍ପଟମ୍ ମାନେ, ଇ ତ ସାଧାରଣ କଫ୍ ଆଣ୍ଡ କୋଲ୍ଡର ବି, ବହୁତଟେ ଡିଜିଜ୍ର ଇ ସମାନ ସିମ୍ପଟମ୍ ଅଛେ। କାଏଁଥିଲେ କି ଭାଇରାଲ ଫିଭର ହେଲେ ବି ସମାନ ସିମ୍ପଟମ୍ ଥିସି, ମ୍ୟାଲେରିଆ ହେଲେ ବି ପ୍ରାୟ ପ୍ରାୟ ସମାନ ସିମ୍ପଟମ୍। ତ କେନ୍ତା କରି ଜଣେ ଜାନବା କି ସ୍କ୍ରବ୍ ଟାଇଫସ୍ରେ ସେ ଆକ୍ରାନ୍ତ ଅଛେ? ତ ସେଟା ଜାନବାରଟା ଯେନ୍ ବ୍ୟକ୍ତି ଲାଗି ତ ବହୁତ ଡିଫିକଲ୍ଟ ଆଏ। ତ ସେ ସମୟରେ ସେ କାଁ କରବାର କଥା, ସେ ଯଦି ଜର ହେଲା, 2-3 ଦିନରେ ନାଇଁ ଛାଡ଼ବାର ବୋଇଲେ ସେ ନିଜର ଟିକେ ଭିତର ପାର୍ଟକେ ଦେଖବାର କଥା, କିଛି ମାର୍କ ଅଛେ କେଁ। ତାରନୁ ଆଉ ଗୁଟେ ବଡ଼ ଷ୍ଟେପ୍ ହେଲା ଯେ ଆପଣ ନିକଟସ୍ଥ ସ୍ୱାସ୍ଥ୍ୟ କେନ୍ଦ୍ରକେ ଟିକେ ପଳଉନ୍। ସ୍ୱାସ୍ଥ୍ୟ କେନ୍ଦ୍ର ଡାକ୍ତର ସେ ବିଭିନ୍ନ ଯେନ୍ କାରଣ ଅଛେ ଜରର, ତାର ଭିତରେ ଡିଫରେନ୍ସିଏଟ୍ କରିପାରବେ। ଆଉ ସରକାର ଇଥର ଆଉ ଗୁଟେ ପ୍ରୋଏକ୍ଟିଭ ଷ୍ଟେପ୍ ନେଇକରି ସ୍କ୍ରବ୍ ଟାଇଫସ୍ର ଡାଇଗ୍ନୋଷ୍ଟିକ୍ କିଟ୍ ମାନେ ସବୁ ହସ୍ପିଟାଲ ମାନକେ ଧୀରେ ଧୀରେ ଆଭେଲେବୁଲ୍ କରେଇ ଦେଲେନ। ତ ସେ ଟେଷ୍ଟ କିଟ୍ ଫଳରେ ଆମେ ଯେତେବେଳେ ରକ୍ତ ପରୀକ୍ଷା କର୍ମା, ଆମେ ମ୍ୟାଲେରିଆ କେନ୍ତା ଜାଣିପାରସୁଁ, ଡେଙ୍ଗୁ କେନ୍ତା ଜାଣିପାରସୁଁ, ସେନ୍ତା ସ୍କ୍ରବ୍ ଟାଇଫସ୍କେ ବି ଆମେ ଜଣା ପଡ଼ି ପାରବା। ଆଉ ଜଣା ଯଦି ପଡ଼ି ପାରଲା ବୋଇଲେ ବହୁତ ସୁଲଭ ମୂଲ୍ୟରେ ସେନ ଔଷଧ ମାନେ ଆଭେଲେବୁଲ୍ ଅଛେ, ପ୍ରାଇମେରୀ ହେଲ୍ଥ ସେଣ୍ଟରରେ ବି ଔଷଧ ଆଭେଲେବୁଲ୍ ଅଛେ, ଆମେ ତାର ଟ୍ରିଟମେଣ୍ଟ କରିପାରମା। ତ ମୁଖ୍ୟ ଗ୍ୟାପ୍ଟା ଯେନ୍ଟା ରହେଲା, ସେଟା ହେଲା ହସ୍ପିଟାଲକେ ନାଇଁ ପହଞ୍ଚିବାର। ଡାଇଗ୍ନୋସିସ୍। ଡାଇଗ୍ନୋସିସ୍ରେ ବିଳମ୍ବ ହଉଛେ ଆଜ୍ଞା, ସେଟା ହିଁ ମୁଖ୍ୟ ଅସୁବିଧା। ତ ଲୋକମାନଙ୍କୁ ଯାହାକି ଜର ହଉଛେ, ସେମାନେ ଯେତ୍କି ଜଲ୍ଦି ହେବା ନିକଟସ୍ଥ ସ୍ୱାସ୍ଥ୍ୟ କେନ୍ଦ୍ରକେ ଯାଉନ୍। ଡାକ୍ତର ଲକ୍ଷଣ ଦେଖିକିରି କିଛିଟା ଟେଷ୍ଟ ଲେଖିବେ, ସେ ଟେଷ୍ଟରେ ଆମେ ଜାଣି ପକାମା ଯେ ଇ ତିନିଟା ଚାରିଟା ମୁଖ୍ୟ ରୋଗ, ମ୍ୟାଲେରିଆ, ଡେଙ୍ଗୁ, ସ୍କ୍ରବ୍ ଟାଇଫସ୍, ଇଟା ଅଛେ କେଁ। ସେଟା ନାଇଁ ଥିଲେ ଆମେ ଫେର୍ ସିମ୍ପଟୋମେଟିକାଲି ଟ୍ରିଟମେଣ୍ଟ। ସାଧାରଣତଃ ଯେନ୍ମାନେ ଖେତ୍କେ କାମ କରବା ଲାଗି ଯାଇଛନ୍, ଯେନ୍ମାନେ ଆମର କିସାନ ମାନେ କହୁନ୍, ଯେନ୍ମାନେ ଯାଉଛନ୍, ସେମାନଙ୍କୁ ଜହ ହେସି, ଗ୍ରାମାଞ୍ଚଳରେ ଯେନ୍ମାନେ ରହୁଛନ୍? କାଏଁଥିଲେ କି ଇଟା ତ ଟାଉନ ଭିତରେ କି ଯେନ୍ମାନେ ଘର ଭିତରେ କାମ କରୁଛନ୍, ଅଫିସରେ କାମ କରୁଛନ୍, ଆପାର୍ଟମେଣ୍ଟ ଭିତରେ ଯେନ୍ମାନେ ରହୁଛନ୍, ଇ ସମସ୍ୟା ସେ କ୍ଷେତ୍ରରେ ବୋଧହୁଏ ନାଇଁ ହୁଏ। ନାଇଁ ଆଜ୍ଞା, ପୁରା ଠିକ୍ କହିଲେ। ଯେନ୍ତା ମୁଇଁ ଆପଣଙ୍କୁ କହିଲି, ସେ ରୋଗଟା ବାହକ ହେଲା ସେ ରୋଗର ସେ ଥ୍ରମ୍ବୋକୋଲଏଡ୍ ମାଇଟ୍ସର ଲାର୍ଭାଲ ଷ୍ଟେଜ୍, ଚିଗରଟା, ସେମାନେ ଜଙ୍ଗଲ ଥି ରହେସନ୍। ତ ଯେନ୍ ମାନେ ଜଙ୍ଗଲକେ ଯାଇକରି ଜଙ୍ଗଲ ଉପରେ ଡିପେଣ୍ଡେଣ୍ଟ ଥିସନ୍, କାଠ କାଟି ଯାଏସନ୍, ଚାଷୀ ମାନେ ଯେନ୍ ମାନେ ଥିସନ୍, ଯେନ୍ ମାନେ ଜଙ୍ଗଲ ପାଖାପାଖି ଅଞ୍ଚଳରେ ଚାଷ କାମରେ ଥିସନ୍, ସେ ଅଧିକାରୀ ମାନେ ଯେନ୍ ମାନେ ଜଙ୍ଗଲରେ କାମ କରସନ୍, ପ୍ଲସ୍ ଯେନ୍ ଟ୍ରାଇବ୍ ମାନେ ଜଙ୍ଗଲ ଭିତରେ ରହେସନ୍, ସେମାନଙ୍କର କ୍ଷେତ୍ରରେ ସେ ଥ୍ରମ୍ବୋକୋଲଏଡ୍ ମାଇଟ୍ ଚାବବାରଟା ଦେଖା ଦେସି ଆଉ ତାର ଫଳରେ ହିଁ ରୋଗ ହେଇଥିସି। ତେଣୁ ସେମାନଙ୍କର ଦେହରେ ହିଁ ରୋଗଟା ଦେଖା ଦେଇଥିସି ଆଉ ସେ ଜାଗାରେ ହେଲ୍ଥ କେୟାରର ଆକ୍ସେସ୍ ବି ନାଇଁ ଥାଏ, ତେଣୁ ଟିକେ ଡିଲେ ହେଇଯାଏସି ଡାଇଗ୍ନୋସିସ୍। ଇତାର ଇଏ ଭିଜିବୁଲ୍ ଆଏ, ସେ ମାଇଟ୍ ସେ ଚାବସି? ଆଜ୍ଞା, ଭିଜିବୁଲ୍ ଆଏ। ଯେନ୍ତା ଆମେ ଉଇ, ମାଇଟ୍ ବେଲେ ଉଇ, ସେଇ ଶ୍ରେଣୀର ଏଇଟା ଥ୍ରମ୍ବୋକୋଲଏଡ୍ ଦେଖିପାରମା ଆମେ, କିନ୍ତୁ ବହୁତ କମ୍, ଛୋଟ ଛୋଟ ଥିସି। ତ ଅନେକ ସମୟରେ ଆମେ ସେଟାକେ ଇଗ୍ନୋର କରିଦେସୁଁ। ଦେଖି ତ ପାରମା ଯଦି ଚେଷ୍ଟା କର୍ମା, କିନ୍ତୁ ସେଟାକେ ଆମେ ଇଗ୍ନୋର କରିଦେସୁଁ। ତ ତ ତାରପରେ ଜଙ୍ଗଲକେ ଯେନ୍ ମାନେ ସାଧାରଣତଃ ଯାଏସନ୍, କାଣା ଚାବଲା ଜାନି ନାଇଁ ପାରୁ, ଆମକୁ ସବୁଦିନ ବାରମ୍ବାର ବିଭିନ୍ନ ପ୍ରକାର ପୋକ ଚାବୁଥିସନ୍। ତ ଆମେ ସେଇ ପୋକ ଚାବଲା ବୋଲିକି ଜାଣବାଟା ବି ଆମର ପକ୍ଷରେ ବହୁତ ଡିଫିକଲ୍ଟ ହେ। ଆର୍ ଗୋଟେ କଥା, ଚାବଲେ ନିଶ୍ଚୟ ଆଉ ଆପଣ ଆକ୍ରାନ୍ତ ହେବେ କି ହେନ୍ତା ହେଇ ବି ପାରନ୍, ନାଇଁ ହେଇ ପାରନ୍? ଆଜ୍ଞା, ତ ଚାବଲେ ନିଶ୍ଚିତ ଆକ୍ରାନ୍ତ ହେବେ ବୋଲି ହେନ୍ତା କିଛି ମାନେ ନାଇଁ ନ। ପହଲା ହେଲା ସେ ଥ୍ରମ୍ବୋକୋଲୋଇଡ୍ ମାଇଟ୍ସ ଭିତରେ ସେ ଓରିଏଣ୍ଟାଲିସ୍ ସୁସୁଗାମୁସି ବ୍ୟାକ୍ଟେରିଆଟା ଥିବାର କଥା। ଆଚ୍ଛା। 2 ନମ୍ବର କଥା, ଚାବଲା ବେଲକେ ସେଟା ଟ୍ରାନ୍ସମିଟ ହେବାର କଥା। 3 ନମ୍ବର କଥା ହେଲା ଆପଣଙ୍କର ଇମ୍ୟୁନ ସିଷ୍ଟମ ସେଟାକେ କଣ୍ଟ୍ରୋଲ କରବାରେ ଫେଲ୍ ହେବା ବେଲେ ତାର ପରେ ହିଁ ଆପଣ ସେଟା ସେ ତାର ବଂଶ ବୃଦ୍ଧି କରବା, ଆଉ ବଂଶ ବୃଦ୍ଧି କରବା ବେଲେ ଯାଇକିରି ସେ ଆପଣ ରୋଗର ଲକ୍ଷଣ ମାନେ ଦେଖାଦେବା। ଚାବବା ଆର୍ ବଂଶ ବୃଦ୍ଧି କରବା, ଇତାର ଭିତରେ ଟାଇମ୍ ଗ୍ୟାପ୍ କେତେ? ତ ଚାବବା ଯେନ୍ ଏଣ୍ଟ୍ରି କରବା, ତାର ନୁ ସିମ୍ପଟମ୍ ଦେଖା ଦେବାଟା 7ରୁ 14 ଦିନ ପାଖାପାଖି ଲାଗ୍ସି। ଟିକେ ଭେରି କରସି, କିନ୍ତୁ ଇନ୍ ଜେନେରାଲ କେସ୍ରେ 7ରୁ 14 ଦିନ ଭିତରେ ହିଁ ମ୍ୟାକ୍ସିମମ୍ ଆମେ ଲକ୍ଷଣ ମାନେ ଦେଖିପାରିଥିସୁଁ। ଆଚ୍ଛା, ଟ୍ରିଟମେଣ୍ଟ କେତେ ଦିନ ଭିତରେ କଲେ ରୋଗୀର କିଛି ଅସୁବିଧା ନାଇଁ ହୁଏ? କେନ୍ସି ବି ରୋଗ ଯେତେବେଳେ ହେଲା, immediate, as early as possible ଆମେ ଟ୍ରିଟମେଣ୍ଟ କରବାର କଥା। ତାରପରେ ଇଣ୍ଡିଭିଜୁଆଲର ସିମ୍ପଟମ୍ ଉପରେ ଡିପେଣ୍ଡ କରସି, ତାର ଦେହରେ କେତେ ସିମ୍ପଟମ୍ ଅଛେ। ତ ଜେନେରାଲି ବହୁତ କେସେସରେ ଏଇଟା ସେଲ୍ଫ ରେମିଟିଂ ବି ହେଇଆସି, ନିଜେ ନିଜେ ବି ଆମର ଇମ୍ୟୁନ ସିଷ୍ଟମ ଫାଇଟ୍ କରସି। କିନ୍ତୁ ମ୍ୟାକ୍ସିମମ୍ କେସେସରେ ଆମକୁ ହସ୍ପିଟାଲ ଯାଇକରି କି ସୁଲଭ, ବହୁତ ଆରାମରେ ମିଳୁଥିବା କିଛିଟା ଔଷଧ ଅଛେ, ଯେନ୍ଟା କି ସ୍ୱାସ୍ଥ୍ୟ କେନ୍ଦ୍ରରେ ଅଛେ, ସେ ଔଷଧ ଦେଇକରି ଆମେ ଠିକ୍ କରିପାରମା। କିନ୍ତୁ ଇଥିରେ, ଇ ଘଟଣାରେ ଡାକ୍ତରମାନଙ୍କର ବି ଯେ ଡାୟଗ୍ନୋସିସ୍ କଲା ବେଲେ ଗୋଟେ ଇମ୍ପୋର୍ଟାଣ୍ଟ ଗୋଟେ ତାଙ୍କ ରୋଲ୍ ଅଛି। କାଇଁଥି ଲାଗି ପେସେଣ୍ଟର ତାର ଲିଭିଂ, ତାର ଲାଇଫଷ୍ଟାଇଲ୍ କାଣା ଏ ଜାନବା କଥା, ପ୍ରଫେସନ୍ କାଣା, ସେ କାମ କରୁଛେ କି ବିଜନେସ୍ କରୁଛେ କି ଷ୍ଟୁଡେଣ୍ଟ ଆଏ କି ସେ ମଜଦୁର ଅଛେ, ଏଟା ଜାନବା କଥା। କାଇଁଥି ଲାଗି ଯେନ୍ମାନେ ଅଫିସରେ କାମ କରୁଛନ୍, ସେମାନଙ୍କ କ୍ଷେତ୍ରରେ ବହୁତ କମ୍ ସମ୍ଭାବନା ଥିବା। ଆର୍ ଯେନ୍ମାନେ ଖେତେ କାମ କରୁଛନ୍, ଯେନ୍ତା କି ଆପଣ କହିଲେ, ଜଙ୍ଗଲକେ କାଠ ନେବାର୍ ଲାଗି ଯାଉଛନ୍, ସେମାନଙ୍କ କ୍ଷେତ୍ରରେ ଏ ତାର ପସିବିଲିଟି ଜହ ଆଏ। ଆଜ୍ଞା, ପୁରା ନିଶ୍ଚିତ ଭାବରେ। ହେଥିର୍ ଲାଗି ଡକ୍ଟର ମାନେ ଯେତେବେଳେ ଆମେ କେନ୍ସି ପେସେଣ୍ଟ ଆଇସି, ତାର ହିଷ୍ଟ୍ରି ଟେକିଂରେ ତାଙ୍କର ଅକ୍ୟୁପେସନ ବିଷୟରେ ବି ଆମ ଗୋଟେ ଥିସି, ଆମେ ପଚରାସୁଁ ସେ ଅକ୍ୟୁପେସନ ବିଷୟରେ। ଆଉ ଯେତେବେଳେ ଆମେ ଫାର୍ମର ଦେଖୁଛୁ, ଯେନ୍ମାନେ କି ୱାଇଲ୍ଡ ଏରିଆ ପାଖାପାଖିରେ ଚାଷ କରୁଛନ୍, ସେମାନେ ପସିବିଲିଟି, ତ ସେଟାକେ କ୍ଲିନିକାଲ ସସ୍ପିସନ ବୋଲିକରି କୁହାଯାଏସି, ଯେ ଆମେ କ୍ଲିନିକାଲି ସସ୍ପେକ୍ଟ କର୍ମା ଯେ ତାକେ ସେଟା ହେଇଥାଇ ପାରେ ବୋଲିକରି। ଯେନ୍ତା ଅର୍ବାନ ଆଉ ପେରି ଅର୍ବାନ ଏରିଆରେ ଆମେ ମୁଖ୍ୟତଃ ଡେଙ୍ଗୁଟା ଅର୍ବାନ ଆଉ ପେରି ଅର୍ବାନର ରୋଗ ଆଏ, ଗ୍ରାମାଞ୍ଚଳରେ ସେତ୍କି ବେଶୀ ଦେଖା ନାଇଁ ଦିଏ। ତ ଇ ରୋଗଟା କିନ୍ତୁ ବେଶୀ ଗ୍ରାମାଞ୍ଚଳରେ, ଜଙ୍ଗଲ ଏରିଆରେ ବେଶୀ ଦେଖା ଦେସି। ଧନ୍ୟବାଦ। ଆପଣ ଶୁଣୁଥିଲେ ଡକ୍ଟର ମିଶ୍ର, ସ୍କ୍ରବ୍ ଟାଇଫସ୍ ଯେନ୍ ଡିଜିଜ୍ ଅଛେ, କେନ୍ତା କରି ଆପଣ ଜାନବେ, ଡାକ୍ତରଙ୍କର ପରାମର୍ଶ କେନ୍ତା କରି କରବେ, ଆର୍ କେନ୍ତା କରି ଆପଣ ଏଥିରୁ ଆରୋଗ୍ୟ ଲାଭ କରବେ। ସମ୍ବଲପୁର କାମର ପସନ୍ଦ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।